ଜୁହାର ଦର୍ଶକ ବନ୍ଧୁ। 10 ମାଇଲ ଛକ୍ ସଜେଇ ହେଇଛେ ଗୁଟେ ନୂଆ ଭୁଆସେନ ରୂପରେ, ଯେ ପ୍ରତ୍ୟେକ ବର୍ଷ ଆଜ୍ 15 ବର୍ଷ, 20 ବର୍ଷ ହେଇଗଲାନ, ଆମର ଇ ଛକରେ 30ରୁ 50 ଖଣ୍ଡ ଗାଁକେ ନେଇକରି ଯେନ୍ ଗୁଟେ ବ୍ୟବସାୟର ପ୍ରାଣକେନ୍ଦ୍ର, ପ୍ରାଣବିନ୍ଦୁ ସାଜିଛେ 10 ମାଇଲ ଛକକେ ଆପଣମାନେ ଦେଖିନଉନ୍ ଯେ ଗୁଟେ ନୂଆ ଭୁଆସେନ ରୂପରେ ସଜେଇ ହେଇଛେ। କାଏଁଥିର୍ ଲାଗି ଆଜ୍ଞା? ଇଥର ଗୁଟେ ନୂଆ ରଙ୍ଗ ରୂପ ଦେଇକରି ନିର ଆମର ନବଯୁବକ ଭାଇ ଦାଦା ମାନେ ଗୁଟେ ନୂଆ ସିଷ୍ଟମଟେ କରିଛନ୍। ପ୍ରତିବର୍ଷ କାଳୀ ପୂଜା ଇନୁ ହେସି, ଦେଖି ପାରୁଥିବେ ଆପଣମାନେ କେନ୍ ପ୍ରକାରର ସାଜସଜ୍ଜା ଚାଲିଛେ। ଆଜି ତାର ଆରମ୍ଭ ହେ ଯେ ଆଜି କଳସ ଯାତ୍ରା ଅଛେ, ବିଭିନ୍ନ ପ୍ରକାର ସାଂସ୍କୃତିକ କାର୍ଯ୍ୟକ୍ରମ, ନାଟ ଯାତ୍ରା। ଭଉରେ ଦେଖାବାରକେ କହେମି କ୍ୟାମେରା ପର୍ସନକେ ଯେ ଦେଖୁନ୍, ଲେହେଟି, ମୀନା ବଜାର, ପ୍ରତ୍ୟେକ କଥା ଇନକେ ଆଇଛେ। ଆର୍ ଯେନ୍ ମାନେ ବି ଆପଣମାନଙ୍କର ବହୁମୂଲ୍ୟ ସମୟ ଟିକେ ଦେଇକରି ଇ ଭିଡିଓକେ ଦେଖୁଛନ୍, ଶେଷ ତକ୍ ଦେଖୁନ୍। ଆପଣମାନଙ୍କୁ ଆମର ତରଫରୁ, ଆମର ଚ୍ୟାନେଲ ତରଫରୁ, 10 ମାଇଲ ଛକ୍ ତରଫରୁ ନିମନ୍ତ୍ରଣ ଦଉଛୁ ଯେ ପ୍ରତ୍ୟେକ ଲୋକ ମା ଭଉଣୀ ଧରିକରି, ସପରିବାର ଦେଖିକରି, ଧରିକରି ଇ ଜାଗାକେ ଆସୁନ୍। ଆର୍ କାଳୀ ପୂଜା ସରୁନ୍ ସରୁନ୍ ଆଜ୍ଞା ସେ ପଟରେ ଫେର୍ ଲକ୍ଷ୍ମୀ ପୂଜାର ବି ଆରମ୍ଭ ହେବା। କେନ୍ ଦିନେ କେନ୍ ପ୍ରୋଗ୍ରାମ ଅଛେ, କେତେ ସାଜସଜ୍ଜା ଅଛେ, ଆମେ ଆପଣଙ୍କୁ ଡିଟେଲ ଦେଖଉଛୁ, ଭିଡିଓରେ ବନି ରହୁନ୍ ଆଜ୍ଞା। ଦେଖୁନ୍ ଆଜ୍ଞା, ଏନୁ ନେଇକରି ଜେଡ଼ ପର୍ଯ୍ୟନ୍ତ ଦେଖଉଛୁ, ଇଟା ସିଧାସଳଖ ଆପଣ ଆମର ଯେନ୍ ଲେବଡ଼ି ଭାତବିଡ଼ା ରୋଡକେ ଯାଇଛେ, ବିଭିନ୍ନ ପ୍ରକାର ଗେଟ୍ ମାନେ ଆପଣମାନେ ଦେଖି ପାରୁଥିବେ। ରାତି ଗୁଟେ ଆଲୋକ ସଜ୍ଜାର ସୁନ୍ଦର ରୂପ ଦିଶୁଛେ। ଆପଣଙ୍କୁ ପ୍ରୋଗ୍ରାମ ବାବଦରେ ଆମେ ଅବଗତ କରୁଛୁ ଯେ କମିଟି ସାମନାରେ ତାଙ୍କର ପ୍ରୋଗ୍ରାମ ଦିଆ ହେଇଛେ, କେନ୍ ଦିନେ କେନ୍ ପ୍ରକାରର ପ୍ରୋଗ୍ରାମ ଅଛେ, ଆପଣମାନଙ୍କୁ ଆମେ ଦେଖେଇ ନଉଛୁ ଭିଡିଓ ସାମନାରେ। କେନ୍ ଦିନେ କେନ୍ ପ୍ରୋଗ୍ରାମ ଅଛେ ଦେଖତେ ଯାଉନ୍ ଡିଟେଲ। ଆଜି 18 ତାରିଖ କଲଶ ଯାତ୍ରା ଅଛେ, ମାଙ୍କର ପ୍ରାଣ ପ୍ରତିଷ୍ଠା ଉତ୍ସବ। ତାପରେ 19 ତାରିଖ ପୂଜା ଆରମ୍ଭ ହେବା, ପୁଷ୍ପାଞ୍ଜଳି ଦିଆହେବା। 20 ତାରିଖ ଷୋଡ଼ଶ ଉପଚାର ମାଙ୍କର ପୂଜା ଅଛେ। ଆର୍ ସବୁଦିନ ସାଂସ୍କୃତିକ କାର୍ଯ୍ୟକ୍ରମ ମାନେ ଆମର ଇନିର କମିଟିର ଭାଇ ମାନେ ରଖିଛନ୍। ଇଟା ମାନେ ଦେଖି ପାରୁଥିବେ ଯେ କେନ୍ ଦିନେ କାଣା ଅଛେ, ଡିଟେଲ ଆପଣ ମାନେ ଦେଖିନଉନ୍, ସାମନାରେ ରହୁଛେ। ସପରିବାର ଆସିକରି ଯାତ୍ରାକେ ସଫଳ ମଣ୍ଡିତ କରବାରକେ ଆମେ ହାତ ଯୋଡ଼ିକରି ବିନୀତ ଅନୁରୋଧ କରୁଛୁ। ଶାନ୍ତି ଶୃଙ୍ଖଳା ରକ୍ଷା କରିକରି ଆମର ଇନୁ ଯେନ୍ ଯାତ୍ରା ହଉଛେ 10 ମାଇଲ ଛକେ, ଆପଣ ମାନେ ଆସିକରି ସେ ଯାତ୍ରାକେ ଉପଭୋଗ କରୁନ୍। ଶାନ୍ତି ଶୃଙ୍ଖଳା ରକ୍ଷା କରବାରକେ କମିଟି ତରଫରୁ ଆମେ ଅନୁରୋଧ କରୁଛୁ ଆପଣମାନଙ୍କୁ। 10 ମାଇଲ ଛକ ଆପଣଙ୍କୁ ସ୍ୱାଗତ ଜଣାଉଛେ ଆଜ୍ଞା।